ଆମେ ଆଏଜ୍ କେଡ଼େ ବଡ଼ ଅର୍ଡ଼ରଟେ କରିଛୁଁ, ଆମାଜନ୍‌ନୁ ଆସିଗଲା ଆମର୍ ଘରକେ। ଏ ବସ୍ତାକେ ଦେଖିକରି ଜାନିଥିବେ, ଇଟା ଚଉଲ୍ ବସ୍ତା ହେ। ଆରୁ ଆଜିର ଟେଷ୍ଟି ଟେଷ୍ଟି ଜଲଖିଆ। ଆରେ ସୁବ୍ରତକେ ଦେଖ, ସକାଲୁ ଉଠଲା ଯେ ଲୋକ୍ ମୁହୁଁ କାନ୍ ଧୁଇ କରି ଚା ପାଏନ୍ ପିଇସନ୍ ସିନେ ଶୀତ୍ ମାସେ। ଆସିଛେ ଛୁଆ ଚରେଇ ଶଲା। ଅନ୍ଧାରୁ ଉଠି କରି ତିନିଟା ସବୁ କଲି। ଘଣ୍ଟେ, 1.5 ଘଣ୍ଟା ହେଲାନି ସିଝିକି ଅଛି। ସକାଲୁ ସକାଲୁ। ଶୀତେ କେନ୍ତା କେଁରଉଛନ୍ ନାଇଁ ଦେଖବାର୍ ରେ, ଶଲା ଏମାନକେ ଚରଉଛି। ତ ଶୀତ୍ ନାଇଁ ଲାଗବାର୍? ଏ କାଏଁ ସେ ଇଛୁ ଚରେଇ ଏମାନକେ? ହେଁ? ଦେଖି। ଦେଖି ଯାଇଛୁ, ନାଇଁ ଦେଖି ଦେଖା? ନା ଦେଖି। ପୁଷବୁ ବାଲ୍? ଇବା ଗାଏ ଗୁରସ୍ ଘିନି ଆନବ। ଗୁରସ୍ ବାଲା ଯାଏସି, 10-10 ଟଙ୍କା ନାଇଁ ରଖ? ହାଁ? ନାଇଁ ରଖ କେଁ 10-10 ଟଙ୍କା? ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ପୁଷ୍ପାଞ୍ଜଳି ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ପୁଷ୍ପାଞ୍ଜଳି ସମ୍ବଲପୁରୀ ବ୍ଲଗ୍‌କେ। ଆମେ ତ ଭଲ୍ ଅଛୁ, ଆଶା କରୁଛୁଁ ଭଗବାନଙ୍କର ଦୟାନୁ ଆପଣମାନେ ବି ସଭେ ଭଲ୍ ଥିବେ। ଇଟା ସକାଲୁ ସକାଲୁ ଆରୁ ମୁଇଁ ରାନ୍ଧୁଛେଁ ତୁନ୍। ଆରୁ ଆମର୍ ଗାଁ ଥି ତ ଲାଇନ୍ ନାଇଁନ ବେଲେ କିନି ମହା ମୁସ୍କିଲ୍ ଏ। ଅନ୍ଧାରେ ଉଠିକରି କାଁ କାମଟେ କରବୁ, ଡୁଡୁମ୍ ଡାଡୁମ୍ ଟୁଡୁମ୍ ଟାଡୁମ୍ ହେବାକେ ପଡ଼୍ସି। ହେଥିର୍ ଲାଗି କିନି କାମ୍ କରି ନାଇଁ ହେବାର୍। ଆରୁ 2 ଦିନ୍ ହେଲାନ କାଁ କରି ଯେ ଲାଇନ୍ କାଟି ଦଉଛନ୍, ରାତିର୍ 10 ବଜେ କାଟୁଛନ୍। ଆରୁ ଆଜି ତ ଲାଇନ୍ ନାଇଁ ଆଏଲା, ମୁଇଁ ଭିଡ଼ିଓ ବି ନାଇଁ କରି। ଲାଇନ୍ ନାଇଁ ଥିଲେ, ମୋବାଇଲ୍ ଚାର୍ଜ ନାଇଁ ହେଲେ କାଁ କରବ? ଆରୁ କେତେ ଲେଟ୍‌କେ, ତାର୍ ମାନେ 2:30 ବଜେକେ ଲାଇନ୍ ଆସ୍ଲା। ଲାଇନ୍ ନାଇଁ ଥିଲେ ବଡ଼ା ପରେଶାନୀ। ଆମେ ତ ଗାଧଲୁ କାଚଲୁ ଆର୍ ସବୁ କରି କପଡ଼ା ଲତା ଥୁଇ ଦେଇଥିନୁ ଦିନୁ। ଆଜି ଲାଇନ୍ ଆସ୍ଲେ କାଚମୁ ବୋଲିକରି, ତଥାପି ବେଲାକେ ଲାଇନ୍ ନାଇଁ ଆଏଲା। ଘରେ ଯାଇକରି କପଡ଼ା କେତେ କାଚବୁ ହେଲେ? ଲାଇନ୍ ନାଇଁ ଆଏଲା ବେଲେ କିନି ଫେର୍ ହେ ତେହେରେ ପାଏନ୍ ଘିଚି ଘିଚି କାଚଲୁ। କିରଣ ଦା ଘିଚି ଦେଲା, ମୁଇଁ ଫେର୍ ଘିଚିଲି ଆରୁ କାଚଲି ସବୁ ଲୁଗାପଟାକେ। ଆରୁ ଇଟା କିନି ମୁଇଁ ରାନ୍ଧୁଛେଁ ଚନା ତୁନ୍ ଡେଲି ବେଲେ କିନି ଇଟା ଆଜିକା ଚନା ଇଟା କରିଥିଲି ବେଲେ କିନି ଚନା ସେ ବୁତରେଇଥିଲି। ଆରୁ ଇଟାକେ ରାନ୍ଧି ଦଉଛେଁ ଆଜକା। ପନିପରିବା ଶସ୍ତା ହେଲେ ବି କିନି ଆମେ ଗାଁ ଗହଲି ଟିକେ ନାଇଁ ପାଇପାରୁ। ଯେନ୍ଟା ଆନିଥିବେ ଦୁକାନେ ଘିନବୁ ଆର୍ ହେଟାକେ ରାନ୍ଧବୁ, ଆର୍ ଦୁକାନେ ନାଇଁ ଥିଲେ କିନି ନାଇଁ ରାନ୍ଧବୁ। ଆର୍ ଆମର୍ଟା କାଣା, କିରଣ ବାପା ବଜାର୍ ବୁଜରି ଥର ସୋମବାର୍ ନାଇଁ ଯାଏ ବଜାର୍, ବଜାର୍ ବୁଜରି ଗଲେ କିନି ଥିସି। ଆର୍ ଇଟା କାଣା ଥିସି, ଇଟା ବି ଆନିଥିବୁ ବଜାରୁ ବେଲେ କି ଦୁକାନୁ ବି ଆନ୍, ଇଟା ଥିବା ବେଲେ ରାନ୍ଧି ଦେଇହେସି। ଦାଏଲ୍ ଦୁଲି, ଇଟା ଚନା କିରଣ ବାପା ବଜାର୍ ଗଲେ ଏଭେ ଜହ ଟିକେ ଆନସନ୍। ଆର୍ କିରଣ ବାପା ମଟର୍ ଚନାକେ ଖାଲି ଖାଏସନ୍, ଆରୁ ସେ ଟିଆସି ଚନାକେ କିନି କିରଣ ବାପା ନାଇଁ ଖାନ୍। ଆରୁ ଆଜକା କିନି ମୁଇଁ ବଏଲି ଆଜକା ଚନା, ନାସ୍ତା ଥି ଚନା ମୁରହିରେ ବୋଲିକରି କହିଥିଲି ଛୁଆମାନକେ। ଆଉ ଏଟା ଚନାକେ କିନି ଏନ୍ତା କରି ରାନ୍ଧୁଛେଁ। ବାକି ତେଲ୍ ଆଜକା ନାଇଁ ଥାଇ, ଦୁକାନକେ ଗଲି, ଦୁକାନେ ବି ତେଲ୍ ନାଇଁ ଥାଇ। ଆରୁ କମ୍ ତେଲ୍ ଥି ଇଟା ରାନ୍ଧି ଦଉଛେଁ। ଯେତ୍କି ଥିବା ହେତ୍କି ଥି ଆଡ଼ଜଷ୍ଟ ବଲେ ତ। ଆରୁ ଆଜିର ନାସ୍ତା ଦେଖ, ଫିର୍ ମୁଇଁ କଲି କିନି ଚାଉମିନ୍ ପାକଟେ ଆନଲି, ଆର୍ ଚାଉମିନ୍ ବନେଇନେଲି ଛୁଆମାନଙ୍କର୍ ଲାଗି, ଆରୁ ଦେଇନେଲି। ଆରୁ ଆଜିକା ସବୁ ନାଇଁ ଦେଇନେନୁ, ମୁଇଁ ଟିକେ ରଖ୍ଲି, ଆର୍ ତାହାକୁ ଫିର୍ ଦେଲି। ବେଲେ କିନି ଇଟା ମୁଇଁ ଗାଧି ଗୁଧା ସାଏଲି, ଆର୍ ମୁଇଁ କରୁଛେଁ ନାସ୍ତା। କାଣା ହେଇଛେ କହେମି, ଶୀତ୍ କିନି ଏତେ କରୁଛେ କିନି କହେଲେ ନାଇଁ ସରେ। ସଭେ ଜାନୁଛନ୍ ଶୀତ୍ଟା ଜହ ହଉଛେ ବୋଲିକରି। ଏତେ ପରିମାଣ ଥି ଥଣ୍ଡା ହଉଛେ କିନି କହେଲେ ନାଇଁ ସରେ। ଇଟା ଥଣ୍ଡା ବଢ଼ି ଯାଇଛେ ପୁରା। ଆର୍ ଡିସେମ୍ବର ତ ଶୀତ୍ କରବା ଯେନ୍ତା କଲେ ବି, ଜାନୁଆରୀ ଡିସେମ୍ବର ବେଲେ କିନି ମୁଇଁ ଗାଧ୍ଲି ଯେନ୍ତା କିନି, ଗାଧି ଗୁଧା ସାଏଲି ଆର୍ ମୁଇଁ ମୁହେଁ କିଛି ନାଇଁ ଲଗେଇଥି। ଏତେ ପୁରା ଖରଖରା ଦିଶୁଥିଲା କିନି। ପ୍ରିୟା ବଏଲା, "ଆଗୋ ମା, ତୋର୍ ମୁହଁ କେନ୍ତା ଦିଶୁଛେ ଗୋ ହେଟା?" ବଏଲା। "କେନ୍ତା ହେଇଛେ ରେ?" ବଏଲେ, ମୁଇଁ ଦର୍ପଣ ଦେଉଛେ, ଦେଖବୁ ତ ବଏଲା। ବେଲେ କିନି ବସିକରି ଇନ ମୁଇଁ ଖାଉଥିନି, ଆର୍ ପ୍ରିୟା କିନି ଗଲା ଆର୍ ଦର୍ପଣ ଆନିଦେଲା, "ଦେଖ ତୋର୍ ମୁହଁ କେନ୍ତା ଦିଶୁଛେ ଯେ" ବୋଲିକରି, ପୁରା ଫାଟି ଦଉଛେ, ପୁରା କେନ୍ତା ହେଇକରି। ବେଲେ କିନି ଫିର୍ ଭେସଲିନ୍ ଟିକେ ଆନବୁ ଯା ଲଗାମି ବୋଇଲି, ଆର୍ ଭେସଲିନ୍ ଲଗାଲି। ଆର୍ ଏଟା କିନି ମୁଡ଼ୁ ଗାଧିଛେ ମୁଇଁ। ଆରୁ ଆଜିକା ଆସିଗଲା ପାର୍ସଲ ପ୍ରିୟା, ସରି, ସରି, ସେ କିରଣଟେ। ଆରୁ କିରଣ ଇଟା ଆମାଜନ୍‌ନୁ ମଗେଇଥିଲା। ଆରୁ ଇଟା ଦେଖୁଛ, ମୋର୍ ହାତୁ ପଡ଼ି ଯାଉଛି। ମୋବାଇଲ୍ ବି ପଡ଼ିଗଲା, ଇଟା ବି ପଡ଼ିଗଲା। ଆଉ ତାର୍ ପ୍ୟାଣ୍ଟ ସାର୍ଟ ମଗେଇଛେ ଇଟା, ଆର୍ କାଁ କାଣା ମଗେଇଛେ ଯେ ଦେଖୁନ୍। ତାର୍ ମାନେ ଇଏ ବା, ଇଟା କିନି କିରଣ କେତେ କଲି କରିଥିଲା ପଏସା ଲାଗି। ଆରୁ ଘିନ୍ମି ମୁଇଁ ପ୍ୟାଣ୍ଟ ସାର୍ଟ ବୋଲିକରି ବେଲେ, ଠିକ୍ ଅଛେ ଘିନ୍ ବୋଲିକରି ନିକେ ମୁଇଁ ଦେଇଥିଲି ତାହାକେ, 2000 ଟଙ୍କା ଦେଇଥିଲି। ବେଲେ କିନି ଇଟା ମଗେଇଛେ। ଆରୁ ମତେ ଦେଇକରି ଯାଇଥିଲା ପଏସାଟା, ତାର୍ ମାନେ, ଯେ କେତେବେଲେ ଆସ୍ବା, ଜଲ୍ଦି ବି ଆସ୍ବା ବୋଲି, ଆର୍ ତାର୍ ସିମ୍ ବି ମୋର୍ ମୋବାଇଲ୍ ଥି ଲଗେଇ ଦେଇଥିଲା। ଆର୍ ଇଟା ପ୍ୟାଣ୍ଟ ଦୁଇ ଖଣ ଘିନିଛେ, ଟି ସାର୍ଟ ଦୁଇ ଖଣ। ବେଲେ କିନି ସେ ବଡ଼୍ ବଡ଼୍‌ଟା ଘିନିଛେ ଯେ ଦେଖମା ଇହାଦେ। ଆର୍ କିରଣ ଟିକେ ଆମର୍ କିନି ବଡ଼ା ସେନ୍ତାଟା ଯେ ପାର୍ସଲ୍ ବାଲାକେ ଖୁଲେଇ କରବୁ ଆର୍ ଭିଡ଼ିଓ କରି କରି ରଖବୁ ବଲସି। ଫିର୍ ପାର୍ସଲ୍ ବାଲା କେନ୍ତା ଖୁଲବା? ମୁଇଁ ତାର ସେ ଆଗରୁ ଗୁଟେ କାଣା ମଗେଇଥିଲା ଗା, ହେଟା ଯେ ଇ ପାର୍ସଲ୍ ଆମାଜନ୍ ମଗେଇଥିଲା ଯେ ଖୁଲେଇ କଲି ଯେ କିନି ନାଇଁ, ମୁଇଁ ନାଇଁ ଖୁଲେ, ତମେ ଖୁଲ ଆର୍ ଦେଖ, ରିଟର୍ନ ହେବା ଯେ ବୋଲିକରି କହେଲା। କିରଣ ଆମର୍ ଟିକେ ସେନ୍ତା ଏ। ବେଲେ ଫିର୍ ପଛେ ମୁଇଁ ନାଇଁ ଖୁଲି, ତାପରେ ତୁଇ ଆର୍ ଖୁଲବୁ ଆର୍ ତାର୍ ରିଟର୍ନ କରବୁ, ତୋର୍ ମନ୍‌କେ ନାଇଁ କଲେ ବୋଇଲି। ଆରୁ ଇଟା କିନି ଆନଲା, ଇଟା ଖୁଲୁଛି। ଆରୁ ଇଟା କେତେ ଟଙ୍କା ଗା? 1510 ଟଙ୍କା ଚାରଟା। ଆର୍ ଗୁଟେ ସେ ଏଟା ମଗେଇଥିଲା ଯେ ତ 10 ଟଙ୍କାକେ, ସେ ଫ୍ଲିପକାର୍ଟ ନ ମଗେଇଥିଲା, 10 ଟଙ୍କା ମିଲୁଛେ ମୀନା ବଜାର, ଆର୍ ତମେ 150 ଟଙ୍କା ଦେଇଛ ବୋଲିକରି କହେଲା କି କିରଣ। ବେଲେ ନାଇଁ, ନାଇଁ, ହେଟା ସେ କାଣା ଏ ଯେ ଦୁସରା କାଣା ଏ ବୋଲିକରି କହେଲା। ବେଲେ ହେଟା, ଇଟା ଫିର୍ ଦେଖୁନ୍ ପ୍ୟାଣ୍ଟ, ଆରୁ ଜେଡ଼େ ପ୍ୟାଣ୍ଟ ଆର୍ ଜେଡ଼େ ସାର୍ଟ ତାର୍ ବୁଆକେ ଲାଗ୍ବା, ହେଡ଼େ ହେଡ଼େ ମଗେଇଛେ। ମୁଇଁ ତ କହେଲି ବା ତୋର୍ ବୁଆ ପିନ୍ଧବା କି ତୁଇ ପିନ୍ଧବୁ ରେ ବୋଲିକରି କହେଲି ଯେ, ଦେଖ କେତେ ବଡ଼୍ ବଡ଼୍‌ଟା ଏଗୋ। ମୁଇଁ ବାକି ମତେ ସାଇଜ୍ ପଚରିଥିଲା, ମୁଇଁ ତାହାକେ କହେଲି, 34 ନୁ ଟିକେ ବଡ଼୍ ସାଇଜ୍ ଆନବୁ ଆରୁ 36 ନାଇଁ ଆନବୁ ବୋଲିକରି କହିଥିଲି। ବେଲେ କିନି ମାନେ ଜଲ୍ଦି ଜଲ୍ଦି ବଡ଼୍ ହେଇଯାଉଛନ୍, ମୋଟା ହେଇଯାଉଛନ୍ ହେଥିଲାଗି। ଆର୍ ସାର୍ଟ ମାନେ କେନ୍ତା ହେଇଛେ ଯେ ଦେଖୁନ୍, କେନ୍ତା ମସ୍ତ, କପଡ଼ା ବି ବଢ଼ିଆ ହେଇଛେ। ଇଟା ଦୁଇଟା ସାର୍ଟ, ଆର୍ ଇଟା ଦୁଇଟା ପ୍ୟାଣ୍ଟ। ବୁଆକୁ ପିଲା ଯେନ୍ତା କଲା ଯେ ମତେ ସେ ଜିଗର୍ ପ୍ୟାଣ୍ଟ କି କାଏଁ ପ୍ୟାଣ୍ଟ ବଲସନ୍ ଯେ ବୁଆ, ଏଟା ଜିନ୍ସ ପ୍ୟାଣ୍ଟ, ଏଟା ଟି ସାର୍ଟ ଦୁଇଟା। ଏଟା ଥିଲା ଆଜିର ସକାଲରଟା। ଆରୁ ମୁଇଁ ଯାଇଥିଲି ଘିନି, ଘିନି ଗଲି ବେଲେ କିନି ଏଟା ଦୁକାନ୍‌କେ ତାର୍ମାନେ। ଆରୁ ଆଲୁ କମ୍ ଥିଲା ବେଲେ କିନି ଆଲୁକେ ଏଟା ବସେଇ ଦେଇଥିଲି, ଆର୍ ଦୁଇ ତିନିଟା ଆଲୁ ଏଟା ଦେଇ ଦେଇଛେଁ। ଦୁକାନ୍‌ନୁ ଆନଲୁ ଆରୁ। ଆରୁ ତୁନ୍ ଶାଗ୍ ବେଲେ ଏତ୍କ ତ ହେନ୍ତା ନାଇନ କିଛି ବେଲେ କିନି ଏଟା ଆଲୁ ତରକାରୀ କରିଦେମି। ଆରୁ ଏଟା କିନି ମୁରହି କିଏ କେତେ ଖାଏବେ ଯେ ଦଉଛେଁ ମୁରହି ମିକ୍ସଚର୍। ମୋର୍ ବଟିଆଟା କିନି ହିଟି ଯାଇଛେ। ମୁଇଁ ବଟିଆ ବଲସିଁ କାଁ କରିକି କହେମି, ମୋର୍ ବବା ଶଶୁରର୍ ନାଁ ଯାଏସି। ବେଲେ କିନି ମୁଇଁ ହେଥିର୍ ଲାଗି ନାଁ ନାଇଁ ଧରେ। ଆରୁ ମୋର୍ ନନା ବଟିଆ ବଲୁଥିଲେ ବେଲେ ମୁଇଁ ବି ବଟିଆ ବଲସିଁ। ଯେନ୍ ନାଁ ତାପରେ ଆଗରୁ ଦେଇଥିବେ ସେ ନାଁ ତ ଧରବ। ବେଲେ ମୁଇଁ ବଟିଆ ବଲସିଁ ହେଟା। ଆର୍ ତାନିଟା ଆମେ ନାଇଁ ବାନ୍ଧୁଁ, ମା'ଙ୍କର୍ ପୂଜା ନାଇଁ କରୁଁ, ଆମର୍ ଘରେ ନାଇଁ କରବାର୍ କେ କାଁ କରି ନାଇଁ କର, ମୁଇଁ ତ ନାଇଁ ଜାନି, ବେଲେ ମୁଇଁ ମନା ଆର୍ କରିପାରମି କେଁ? ହେଥିର୍ ଲାଗି ତାରିଣୀ କିନି ଆମେ ନାଇଁ ବାନ୍ଧୁଁ। ନାଇଁ ହେଲେ ମା ତ ସମକରର୍, ମା'ଙ୍କର୍ ପୂଜା କରବାର୍ କଥା। ଆରୁ ମତେ କହୁଥିଲେ, ତମେ କେତେ ଦରମା ପାଏସ ବୋଲିକରି। ଆମର୍ ଦରମା ହଉଛେ 10,000। ଆଗରୁ ଯେତେବେଲେ 7,500 ପାଉଥିଲୁ ନାଇଁ, ଆରୁ ଇଟା କିନି ବଢ଼ାଲେ ବେଲେ କିନି ଇଲେକ୍ସନ୍ ଲାଗି ଏଟା 10,000, 2,500 ବଢ଼ାଲେ ବେଲେ 10,000 ହେଲା। ଆରୁ ହେନ୍ତା। ଆର୍ ତମେ କାଣା ବୋଲୁଥିଲେ ଗା? ହଁ, ଅତାବିରା ବେଲେ କିନି, ଅତାବିରା, ଆମର୍ ଗାଁ ହଉଛେ ଅତାବିରା ନି ସେ ଜହ୍ନାପଡ଼ା, ଅତାବିରା ବ୍ଲକ୍ ଏ ଆମର୍। ଆର୍ ଜହ୍ନାପଡ଼ା, ଜହ୍ନାପଡ଼ା ଗୁଟେ ପଞ୍ଚାୟତ ଏ। ଆର୍ ଆମର୍ ଗାଁ ହଉଛେ ଜହ୍ନାପଡ଼ା। ପଡ଼ା ବେଲେ ପଡ଼ା ନେସି, ଗାଁ ନାଁ ହଉଛେ ଜହ୍ନାପଡ଼ା, ମନାପଡ଼ା ବୋଲେ ତ ସଭେ ଜାନିଥିବ। ବେଲେ କି ମନାପଡ଼ା ନି ସେ ଜହ୍ନାପଡ଼ା ଆମର୍ ଗାଁ। ଆରୁ ମତେ କହୁଥିଲେ, ତ ମୁଇଁ କାଣା ସବୁ ଭିଡ଼ିଓ ଦେଖାସି, ଗୁଟେ ଭିଡ଼ିଓ ନାଇଁ ଦେଖେଁ ବୋଲିକରି। ମୁଇଁ ବି ଜାନିଛେଁ କାଣା ନାଇଁ ଦେଖାବାର୍ ମୁଇଁ ବୋଲିକରି। ଆରୁ ମୁଇଁ କାଣା ନାଇଁ ଦେଖାବାର୍ ଯେ କହୁଛେଁ ଆଜକା। ପୂଜା ପାଠ୍ ମୁଇଁ ନାଇଁ ଦେଖାବାର୍। ପୂଜା ପାଠ୍ ବେଲେ କିନି ମୁଇଁ ପୂଜା ପାଠ୍ ମୁଇଁ ଘରେ ନାଇଁ କରବାର୍। ଆରୁ ଆଗରୁ କରୁଥିଲି ଘରେ ପୂଜା ପାଠ୍, ଫଟୋମାନେ ସବୁ ରଖିଥିଲି ଆରୁ କରୁଥିଲି। ଆର୍ ଏଭେ ନାଇଁ କରବାର୍ ନ। ଆମର୍ ବେଲେ କିନି ହେନ୍ତା ଅସୁବିଧା ମାନେ ହେଇଗଲା ଯେ ନାଇଁ କଲିନ ଆରୁ। ତାପରେ ଦେଖ ଛିନ୍ ବୋଲଛେ ବି ନାଇଁ ଛିନ୍, ଅସୁବିଧା ମାନେ ହେଇଗଲା ଯେ ନାଇଁ କଲିନ ଆରୁ। ବେଲେ କିନି ଆରୁ କାଣା ହଉଛେ କିନି, ଘରେ ରାନ୍ଧୁଛେଁ। ଆର୍ ଆମେ ତ ଆଇଁଷ୍ ବିଷର୍ ବି କେତେବେଲେ ରାନ୍ଧି ଦଉଛୁ। ସେଇ ଘରେ ପୂଜା କରୁଥିବ, ସେଇ ଘରେ ଆଇଁଷ୍ ବିଷର୍ ଇଟା ସେଟା ବେଲେ କିନି ଟିକେ ଭଲ୍ ନାଇଁ। ଆର୍ ଶୁଇଲା ଘରେ ତ ପୂଜା କରି ନାଇଁ ହୁଏ, ଆମର୍ ଘର୍ ଜହ ନାଇନ, ହେଥିର୍ ଲାଗି ନାଇଁ କରେ। ଆରୁ ମୁଇଁ ବାହାରେ କିନି ଖାଲି ପୂଜା କରସିଁ ବେଲେ କିନି, କେଭେ ଦେଖାମି ଭିଡ଼ିଓ ଥି। ତୁଲସୀ ଗଛେ ଯେନ୍ଟା ମୁଇଁ ପାଏନ୍ ଦେସି, ଆରୁ ଶିବଲିଙ୍ଗ ରଖିଛେଁ, ଆରୁ ମା'ଙ୍କର୍ ଲାଗି ବି ପୂଜା କରସିଁ, ମା ପରାପାଟ୍କର୍ ଲାଗି ବି ନ ପୂଜା କରସିଁ ବାହାରେ ଖାଲି ହେତ୍କି। ଆର୍ ମୁଇଁ କିଛି ଇଟା ନାଇଁ ଦିଏ, ଫୁଲ୍ ଗୁଟେ, ପାଏନ୍ ଗୁଟେ, ହେତ୍କି ଆର୍ ମୋର୍। ମୁଇଁ ଗାଧି ଗୁଧା ସାର୍ମି, ତାପରେ ପୂଜା ଟିକେ କର୍ମି, ତାପରେ ଯାଇକିରି ମୁଇଁ ଯାଣା କର୍ମି କର୍ମି, ଖାନା ପିନା ଯାହା କର୍ମି କର୍ମି, ନାଇଁ ହେଲେ ଆଗ୍ରୁ ମୁଇଁ ଖାଏନି କି ପିଏନି କିଛି ନାଇଁ, ନାଇଁ ଗାଧି କରି ପୂଜା ପାଠ୍ ନାଇଁ କର୍ବାର୍ ତ କିଛି ନାଇଁ କରେ। ହେତ୍କି ନ, ପାଏନ୍ ଟିକେ ନ, ଆର୍ କିଛି ନାଇଁ। ଆର୍ ହେଟା ମୁଇଁ ନାଇଁ ଦେଖାବାର୍ କେଭେ। ବେଲେ ଘରେ କରୁଥିଲେ, ଆର୍ ଗୁରୁବାର କରସିଁ ଘରେ। ଆରୁ ଆମର୍ ନୂଆଖାଇଟା କରସୁଁ ତ ନୂଆଖାଇଟା କରସୁଁ। ଆରୁ ଇଟା ଆମର୍ କାଣା ଗୁଡ଼ି ଛଡ଼ାସୁଁ। ଆମେ ଟିକେ ଖାସ୍ କରି ନାଇଁ କରୁଁ। କାଁ କରି କହେମି, ଆମେ ବଡ଼୍ ଘରେ ଆମର୍ ଅଛନ୍, ସେମାନେ ସବୁ କରସନ୍ ଦେବତା ପୂଜା ସବୁ। ଆମର୍ କିରଣର୍ ବାପା ଦେବତା ମାନଙ୍କର୍ ନାଁ ନାଇଁ ଜାନି। ଖାଲି ଆମେ ଯେନ୍ ବର୍ଷ ନୂଆଖାଇକେ କାହିଁ ନାଇଁ ଯାଇପାରମୁ, ଘରେ ଯଦି କରମୁ ବେଲେ ଦେବୀ ଦେବତା ପିତୃ ପିତା ବୋଲିକରି ପୂଜାଟେ କରସନ୍। ଆରୁ ଆମେ କିରଣର୍ ବାପା, ମୁଇଁ ପଛେ ଜାନିଛେଁ। ଆର୍ ତାପରେ ନାଇଁ ଜାନି, ନାଇଁ ମାନେ ନାଇଁ ଜାନି, ବହୁତ୍ ଇଟା କରସୁଁ। ବେଲେ କିନି ହେଥିର୍ ଲାଗି ତାପରେ ପୂଜା ବି କରସୁଁ, ବାକି ଆଏଜ୍ ଲୋକମାନେ ହେନ୍ଥି ବି ନାଁ ନାଇଁ ଜାନନ୍। ବେଲେ ହେନ୍ତା ପୂଜା କରସୁଁ। ଆରୁ ହେନ୍ତା କାଣା କହେମି କହ। ଆରୁ ମୁଇଁ ବୋଲଛେଁ, ଇଥର ଫଟୋ ଫୁଟା କାଣା କାଣା ଘିନ୍ମି। ଆର୍ ଘରେ ବେଲେ ରନ୍ଧା ଘରେ ଆର୍ ନାଇଁ ରାନ୍ଧେନ କିଛି। ଆଇଁଷ୍ ବିଷର୍ ବୋଲେ ତ ମୁଇଁ ତ ଇଟା ନାଇଁ ଖାଏବାର୍ ନ, ମୋର୍ ଦିହି ନସିଗଲା। ଆର୍ ବାହାରେ ଯେନ୍ଟା ହେବା ଖାଏବେ, ରାନ୍ଧବେ ଖାଏବେ। ଆର୍ ଘରେ ନାଇଁ ରାନ୍ଧେ ବୋଲିକରି ଇଟା ଗୁଟେ ଭାବୁଛେଁ ବୋଲେ ତ କାଣା ହେବା ଯେ କହି ନାଇଁ ପାରେ। କେଭେ ରାନ୍ଧିଦେମି ବି, କାଣା କରିଦେମି ବି, ହେଥିର୍ ଲାଗି କିନି ମୁଇଁ ପୂଜା ନାଇଁ କରେ, ଆମର୍ ଘର୍ ନାଇଁ ବୋଲିକରି। ନାଇଁ ହେନ୍ତା କର୍ମି କେଁ ବୋଲିକରି ଭାବୁଛେଁ, କେନ୍ତା ହେବା ଯେ କହି ନାଇଁ ପାରେ। ଆର୍ ଇଟା କାର୍ତ୍ତିକ୍ ମଗ୍‌ଶିର୍ 2 ମାସ୍ ତ ଘର୍ ନାଇଁ ରନ୍ଧା ବଢ଼ା କରି ଘରେ। ଆର୍ କାଣା ଫେର୍ ପାସରିଛେଁ ବେଲେ କିନି ମତେ କହେବି, ଆର୍ ମୁଇଁ ତ ନାଇଁ ଜାନିପାରେ କିଛି। ହେନ୍ତା ମୁଇଁ ହେତ୍କି ଏନୁ। ଆରୁ ଇଟା କିନି ଆଜି ଆଲୁ ତୁନ୍, କିଛି ତୁନ୍ ଶାଗ୍ ନାଇଁ ଥାଇ। ଗାଁ ନାଇଁ ମିଲବାର୍ ନାଇଁ, ଗାଁ ଗହଲି ବଜାର୍କେ ଯିବ ବେଲେ ଆନବ ଯେତେ ତେତେ ତୁନ୍ ଶାଗ୍। ଆର୍ ଗାଁ ଭିତର୍କେ ଗଲେ ବି ମିଲସି। ଏବାକି ଆମର୍ ପଡ଼ାଥି ମାନେ କିଶୋର୍ ଘରେ ଆନସନ୍, କେଭେ ନାଇଁ ବି ଆନୁ। କେଭେ ଆନବେ ବେଲେ ଘିନି ଆନବୁ। ମୁଇଁ ଯାଇଥିଲି ସକାଲୁ କାଁ କାଣା ତୁନ୍ ଶାଗ୍ ଅଛେ କେଁ ବୋଲିକରି। ବେଲେ ନାଇଁ ଥାଇ କିଛି। ବେଲେ କିନି ଆଲୁ ରାନ୍ଧବୁ, ଚନା ରାନ୍ଧବୁ। ଆର୍ ଗୁଟେ କଥା, ଆମର୍ ଛୁଆମାନେ ନାଇଁ ଖାନ୍ ପନିପରିବା କେ ବେଶୀ। ଫୁଲକୁବି ଖାଏବେ, ବନ୍ଧାକୁବି ଖାଏବେ, ବାଇଗନ୍ ବିଲକୁଲ୍ ନାଇଁ ଖାନ୍। ଆରୁ ଗାଜର୍ ମୂଲା ଏନ୍ତାଟା ମାନେ ନାଇଁ ଖାନ୍। ବେଲେ କିନି ସବୁ କିଛି ତରକାରୀ କରି ନାଇଁ ହୁଏ। ଆର୍ ଯେନ୍ଟା କର୍ମି ମୁଇଁ କର୍ମି, ଶାଗ୍ ଡାଲ୍ ଯାହା କର୍ମି ମୁଇଁ ଖାଏମି, ତାର୍ ବାପା ବି ଖାଏସନ୍ ହେନ୍ତା। ହେଥିର୍ ଲାଗି ତ ଆମର୍ ଘରେ ଦୁଇଟା ତିନିଟା ତୁନ୍ ସବୁଦିନ ହେଇଯିବା। ଯେନ୍ଟା କି ଗୁଟେ ଥି ବି ଚଲିଯିବା। ଆମର୍ ଯେତେ ଇଟା ବଜେଟ୍ ବଲେ ତ ଯେତେ ଚଲିଯିବାର କଥା ହେତେ। ଆଲୁ ଝୋଲ୍ ବାକି କେତେ ଦିନ ନାଇଁ କରିଥି, ଆଜକା କରିଦେଇଛେଁ। କିରଣ ବାପା ଯିବେ କାମ୍ କରି ତ, ବେଲେ କିନି ଇଟା ସକାଲୁ ସକାଲୁ ଭାତ୍ଟା ହେଇଗଲାନ। କିରଣ ବାପାକେ ଆଜି ଉଠି ନାଇଁ ପାରଲି ବେଲେ କିନି କିରଣ ବାପାକେ ବୋଇଲି, ଯ ପାଏନ୍ ଟିକେ ବସାବ ଯ ବୋଇଲି, କିରଣ ବାପା ପାଏନ୍ ବସାଲେ। ଆରୁ ଇଟା କଲି। ଆରୁ ଆମେ କିନି, ହଁ, ଗୁଟେ କଥା ମୁଇଁ କହୁଛେଁ, ଆମେ ମାନସୁଁ କାଣା କି ଆମର୍ ଜାଏତ୍ ମାନେ, ତାର୍ ମାନେ ଆଦିବାସୀ ଜାଏତ୍ ବି କେତେଟା ଅଛନ୍, ଆମର୍ ଜାଏତ୍, ଆମେ ମାନେ କିନି ମୁହୁଁ କାନ୍ ନାଇଁ ଧୁଇବାର୍ ତକ୍ ରନ୍ଧା ଘରକେ ନାଇଁ ଢୁକୁଁ। ତାର୍ ମାନେ ବୁଝି ପାରୁଥିବେ ସବୁ, ମୁଇଁ ଏଟା ତ ଆର୍ ଖୁଲି କରି ନାଇଁ କହେ। ମୁହୁଁ କାନ୍ ବେଲେ ସବୁ ଧୁଆ ଧୁଇ ହେସୁଁ, ଆର୍ ସବୁ ଧୁଇସୁଁ, ତାପରେ ରନ୍ଧା ଘରକେ ଯାଇକରି ନାଇଁ ଗାଧିଥାଉଁ ବି, ଯେ ଗାଧୁଛେ ଗାଧୁଛେ, ଆରୁ କିନି ରନ୍ଧା ଘରକେ ତାହିରୁ ଯାଇ ଢୁକିକରି ରାନ୍ଧସୁଁ। ଆର୍ ଦୁସରା ଅଧା ଅଦର୍ କାଷ୍ଟ ମାନେ ଅଛନ୍, ହେମାନେ ନାଇଁ ଗାଧନ୍, ମୁହୁଁ ନାଇଁ ଧୁଅନ୍ କି ଏନ୍ତା ନାଇଁ ସଫାଇ କରି ରାନ୍ଧସନ୍ ବାକି କହେସନ୍, ବାକି ଆମେ ହେନ୍ତା ନାଇଁ କରୁଁ। ଆମର୍ ଇଏ ପରମ୍ପରା ଯେନ୍ଟା ଚଲି ଆସୁଛନ୍, ଆଏଜକାଲ୍ ନାଇଁ ମାନବାର୍ ହେତେ, ବାକି ମୁଇଁ ମାନସିଁ। ଘରର୍ ଦେବୀ ଦେବତା ଇଟା ସେଟା ସବୁ ଅଛନ୍, କାହାକୁ ନାଇଁ ମାନବୁ। ଆର୍ ଆମେ ତ ମାନବାର୍ ଲାଗି ତ ମାନବ ଏ, ହେନ୍ତା ବୋଲିକରି ମୁଇଁ ମାନସିଁ। ଆର୍ ଦେଖୁନ୍, ଭିଡ଼ିଓକେ ଜହ ଲମ୍ବା ନାଇଁ କରେ, ଇନ ରଖ୍ମି। ଇଟା ଆସିଥିଲି ମୁଇଁ ହସ୍ପିଟାଲ୍, ଆରୁ ନେକ୍ସଟ ଭିଡ଼ିଓରେ କହେମି ମୋର୍ କାଣା ଅସୁବିଧା ହେଇଛେ ଯେ ମୁଇଁ ହସ୍ପିଟାଲ୍ ଆସିଛେଁ ଯେ। ଆରୁ ଦେଖୁନ୍, ଇଟା ଆମର୍ ଗାଁ ହସ୍ପିଟାଲ୍ କେତେ ଫୁଲ୍ ଗଛ୍, କେତେ କାଣା କାଣା ଅଛେ, ଆର୍ ବହୁତ୍ ସୁନ୍ଦର୍ ହେଇଛେ କି ନାଇଁ, ଇହାଦେ ଫୁଲ୍ ଫୁଲା ଫୁଟୁଛେ। ଆର୍ ଭିଡ଼ିଓକେ ଜହ ଲମ୍ବା ନାଇଁ କରେ, ଇନ ରଖ୍ମି। ବାଏ।